କେନ୍ତା ସୁନ୍ଦର ହେଇଛେ ଦେଖ ତ। ଦାଏଲ୍ ହେ, ଦୁଇ ଦୁଇ ଫାଲ୍ ପୁରା ହେଇଛେ ଦେଖ। ନାନୀ, ଦାଏଲ୍ ବହୁତ ବଢ଼ିଆ ହେଇଛେ ନା? ଏତକର୍ କାଏଁ ନି ଘରେ ଭାଜବୁ ବି ଆର୍ ନେଇକରି କରେ ଆନବୁ ବି। ପାଛଡ଼ି ନି ଜାନେ ଦେ। ହଏ। ହଁ, ଭାଜି ନି ଜାନେ ଟିକେ, ଇ କାଣା କି ଭଲ୍ କରି ଭାଜି ନି ଜାନବା ଚାଲ୍ କିନି। ଟିକେ କଞ୍ଚା ବତରିଆ ହେଇଯାଇଛେ। ଏଟା କାଲି ଆନଲାକେ ଛରଲି ଆର୍ ରଖିଦେଲି। ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ସ୍ୱାଗତ। କିଛି ନି କରବାର୍ ତାହେଲେ ଆମେ, ଭାତ ପାନି ଟିକେ ଖାଲି ଜଷ୍ଟ ଏହେଦେ ଏଇଟା ବସେଇ ଦଉଛେ। ଆର୍ ଦାଏଲ୍ ଦୁଲି ବି ନି କରବାର୍ ତାହେଲେ, ସେ ଉଷା ନାନୀ ଦାଏଲ୍ ଦୁଲା ପାଛୁଡ଼ି ଦଉଥିଲା କିନି, ନି ବସାବାର୍ ତାହେଲେ। ଆର୍ ଯାଉଛେ ମୁଇଁ ଦାଏଲ୍ ଚାହା ଟିକେ ମୁଇଁ ବସେଇ ଦେଇଛେ, ଆର୍ ଇନା ମୁଇଁ ଭିଡିଓ ଟିକେ ଷ୍ଟାର୍ଟ କରିଦେସି ବୋଇଲି। ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରମୁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ହେଟା ସବୁ କିନି ହେ କାନ୍ଥିରେ ଯେନ୍ ଉଲେଇଥିସୁଁ, ହେଟା ମହାପ୍ରଭୁଙ୍କରଟା, ଯେନ୍ ଫୁଲ୍ ଫୁଲା କି ପତର୍, ତୁଲସୀ ପତର୍ ପୁତରା ପାଇଲେ କିନି ହେନ ରଖିଥିସୁଁ, ହେଟା ତଲେ ମାଡ଼ି ହେଇଯିବା ବୋଲିକରି। ଆର୍ ଦେଖୁନ୍, ଏଟା ବନ୍ଧକେ ଆଡ଼େ ବୁଲି ନି ଯିବା ବେଲେ କିନି ନି ପକାବା। ସେନେ ଦୁଇ ଜରି ଅଛେ, ଇନେ ଦୁଇ ଜରି ଅଛେ ଏଇଟା। ଆରୁ ପାଏନ୍ ଟିକେ ଯେନେ ଦେଖଲେ କିନି ଓହ୍ଲେଇ ଦେସୁଁ। ବେଲେ ମୁଇଁ କାଲି ବି ଯାଇଥିନି, ପରଦିନ ବି ଯାଇଥିନି, ବାକି ସତ୍ କଥା କହେଲେ କିନି ପାସରି ଦେଲି, ନି ନେଇନ। ଆରୁ ନେମି ନେମି ବୋଲିକି ରଖିଦେଲି, ଆର୍ ନି ପାସରି ଦେଲି। ଆରୁ ଏନ୍ତା କରି ଦୁଇ ତିନ୍ ବୁଚକା ହେଲା ଥରେକେ ନେଇକରି ନେସି ଆର୍ ହେନ ଓହ୍ଲେଇ ଦେସି। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମୁ। ବିଲ୍ କାଟୁଛେ ଯେ କେତେ କାନ୍ଦି ପକାଲାନ। କାଁ କରୁଛେ ତି? ଗାଧି ପାଧିକିରି ଆଏଲା, ପାଉଡର ପୁଡର ମାଖିକିରି ଆର୍ କନ୍ଦା ବାହାରଲାନ ତା। ବସିକିରି ଭିଡିଓ ବନଉଛେଁ, ଦିଅ ଗୋ ନାନୀ କାଟି ଦିଅନି ବୋଲତା, ତାର୍ ଆଁଖିରୁ ପାଏନ୍ ଥପ୍ ଥପ୍ ବାହାରୁଛେ ଯେ ମୁଇଁ ଭିଡିଓ ବନଉଛେଁ, କାଁ ଲାଗି କାନ୍ଦୁଛେ ରେ ବୋଲି ଦେଖୁଛେଁ ବେଲକେ ଚୁଡ଼ା ଉପମା ବନାବା ଯେ କିନି ଉଇଲ୍ ଗୁଟେ କି ଦୁଇଟା କାଟଲା ଯେ ହେଟା ଆଁଖିରୁ ଲୁହ ବାହାରଲା। ଇମାନେ କିନି କାଟଲେ ଟିକେ ଉଇଲ୍ ଗୁଟେ କାଟଲେ, ମିର୍ଚା ଗୁଟେ କାଟଲେ, ମିର୍ଚା ତ ହେତ୍କି ନି ହେ, ମିର୍ଚାକେ ଚିଟକି ବି ନି ପାରେ, ତାର୍ ହାତ୍ ଜଲସି ଯେ। ଆରୁ ଆଁଖି ବେଲେ ସବୁଦିନ ହେନ୍ତା ପାଏନ୍ ବାହାରସି ଉଇଲ୍ ଗୁଟେ କାଟବା ବେଲେ। ଆର୍ ମୁଇଁ ବସିଛେଁ, ମତେ କାଟିଦିଅ ବୋଲିଥିଲେ ମୁଇଁ ନି କାଟି ଦେଇଥିତି। ମତେ ବି ଭଲ୍ ନି ଲାଗବାର୍ ମୋର୍, ହେତେ ଉଇଲ୍ କାଟୁଛେ ଯେ ଆଁଖିରୁ ପାଏନ୍ ବାହାରୁଛେ, ମୁଇଁ ସାଧା ମୋର୍ ଆଁଖିରୁ ପାଏନ୍ ବାହାରି ଯାଉଛେ। ହେତେ ମୋର୍ ଆଁଖ୍ ଖରାପ୍ ହେଇଛେ ଯେ କିନି, ହେଥିଲାଗି ମୁଇଁ ଯେତେ କାଟଲେ ବି ମତେ କିଛି ଆଁଖ୍ ନି ଜଲେ। ମୁଇଁ ଯାଇକରି ଭିଡିଓ ବନଉଥିଲି ହେନ ବସିକରି, ଆର୍ ଚାହା ବସେଇ ଦେଇଛେଁ ବୋଇଲେ, ଦେଖୁନ୍ ଏଟା ଉତରି ଯାଇକରି ପଡ଼ି ଯାଇଛେ। ଗୁଟେ ଉଇଲ୍ କାଟିଛେ ହେଲା, ଗୁଟେ କି ଦୁଇଟା ହେବାରେ ଏଥି। ଗୁଟେ ନା? ଗୁଟେ ଉଇଲ୍ କାଟିଛେ, ଆର୍ ସେ ଯେତେ କାନ୍ଦଲାନ ଯେ, ବାପରେ ନି କହେ। ଆଗୁ କେତେ ସାଉଣ୍ଡ ଦେଇଛେ ଦେଖ, ତମେ ସେଟା ଆଗୁ ଦେଖ। ଦାଦାର କଥା କହୁଛେ ମୁଇଁ, ଦାଦାର ବୁଦ୍ଧି ଦେଖ ବୋଲଛେ। ମଟର ଛାଡ଼ି। ବେଲେ ସୋ ସୋ ମାଷ୍ଟର ଥିଲେ ବୋଲି ଭାବୁଛୁ। ଇଆଡ଼େ ସିଝେଇ ଦେଇଛେ ଗୁଆ ସେମିକେ, ଆର୍ ଦାଏଲ୍ ବି ହେଇଗଲାନ। ସବୁଦିନ କିନି ଦାଏଲ୍ରେ ପାତଲ୍ଘଣ୍ଟା ଦେଇକିରି ସିଝେଇ ଦେସୁଁ, ବେଲେ ମୁଇଁ ଆଜି ଦାଏଲ୍ ଲଗାନି ବେଲକେ ମୁଇଁ ପାତଲ୍ଘଣ୍ଟା ନି ଦେଇନ, ଭୁଲି ଗଲି। ପୁର୍ନା ତେତେଲ୍ ଅଛେ ତେଲ୍, ବେଲେ ନୂଆ ତେତେଲ୍ ମିଲଲା ନ ପରେ ବାକି ଆମେ ନି ଘିନବାର୍ ତେ। ଏଟା ଆର ବର୍ଷରଟା। ଆର୍ ଭଲ୍ ପାତଲ୍ଘଣ୍ଟା ନି ମିଲବାର୍ ନ, ପୁରା ଲାଲ୍ ଲାଲ୍ଟା। ଯେନ୍ତା କଲେ ବି କିନି ଖରାର୍ ଲାଗି କେରେ ଆଇଲାନ। ଏଟା ହେଥିଲାଗି ଲାଲ୍ଟା ଅଲଗା ଆରୁ ଟିକେ ଏଇ ଜାତଟା ଅଲଗା ରଖିଦେଇଥିଲେ କଞ୍ଚାଟା। ଆର୍ ଏଟା ପାଚେ ନି କି କିଛି ନି ନା, ଏନ୍ତା ଦିଶୁଥିସି ନା ଏଟା। ପୁରା ଏଟା ଦେଶୀ ପାତଲଘଣ୍ଟା ନି ହେଲା। ଆର୍ ଏଛେନ୍ ଏଟା ଆନିଛେ 2 କେଜି ଯେ ଦେଖୁନ୍ ପୁରା କିନି, ପୁରା ଏନ୍ତା କଞ୍ଚାଟା ଆନିଛେ। ସେକରେଇ ଗଲାନ, ତାର୍ ମାନେ କେରେଇ ବୋଲସନ୍ କି ସେକରେଇ ବୋଲସନ୍। ଦେଖୁନ୍ ସାର୍, ସେ କହେଲା, ହଁ, ର, କାଢ଼ି ଦଉଛେଁ, ବଲୁନ୍, ବଲୁନ୍, ସିଆଡ଼ୁ ସୁଇଚ୍ ଅଫ୍ କରିଦେଲା, ବନ୍ଦ କରିଦେଲା। କାଁ କରିବୁ ହେଲା? ହେଟା କାହାରି ଦୋଷ, ହେଟା ଭାଗ୍ୟର ଦୋଷ। ବେଲେ ଯା ରେ, ମୁଇଁ କରିଦେମି ଏଥିରେ, ମୁଇଁ ଏତ୍କି ଟିକେ କରିଦେମି ତାରେ। ଯା ଟିକେ ତୁଇ। ନେ, ଏଇଟା ବି ଥୋଇଦେବୁ ଆର୍ ଯା। କାଁ ହେଲା? ହେଟା ଇନଏକ୍ଟିଭ ଥାଉ କି ଆକ୍ଟିଭ ଥାଉ, ଲିଙ୍କ ତ ଫେର୍ ହେଥିରେ ଥିଲା ନା। ହଁ। ଇନଏକ୍ଟିଭ ଥିଲା, ବାକି ଲିଙ୍କ ବିନା ଆଧାର କାର୍ଡ ସାଙ୍ଗେ ଆକାଉଣ୍ଟ ଏକା ଥିଲା। ସୁଭଦ୍ରା। ନାଇଁ, ନାଇଁ, ଯଦି ମୋର ବ୍ୟାଙ୍କ ଇନକେ ଦେଗେ ନି ଦେଲା, ଇସ୍କୋ ବ୍ୟାଙ୍କ ଇନକେ। ଧନିଆ ପତର କେନ ଅଛେ ଏଥି? ଫ୍ରିଜ୍। ଘିନି ଆଣିଥିଲି। ହଁ ତ। ଏତେ ଗଛ ଅଛି, ଜାନଲା ଫେର୍ ଘିନି ଆଣିଛେ। ଏଟା ଆଗୁ ସାରି ଦମୁ। ହଁ। ଏ ଥାଲିରେ। ହଁ। ଏଟା କେନ୍ତି ରଖ୍ମୁ ଭଜାକେ? ଥାଲିରେ କେନ୍ ରଖ୍ମୁ? ଏଟା ଉଲ୍ଟା ଅଛି, ନି ଉଲ୍ଟା ବାଟ। ପୋଡ଼ିଗଲା ଟିକେ ରେ। ହଁ। କାଟି ଦେଇଥିଲୁ? ନାଇଁ, ପୋଡ଼ିଗଲା। ମୁଇଁ ବାଇଗନ୍‌କେ କାଟି କୁଟା କରିକି ନି ଧୁଇକରି ରଖିଛେଁ। ବେଲେ ପାତଲ୍‌ଘଣ୍ଟା ଆର୍ ଟିକେ ହେଲେ ଯେ ତାହେଲେ ବାଇଗନ୍ ଦେଇଦେମି ଆର୍ ସିଝେଇ ଦେମି ଟିକେ। ବାଇଗନ୍ ପାତଲ୍‌ଘଣ୍ଟା ସନ୍ତଲା କର୍ମି। ବେଲେ ପାତଲ୍‌ଘଣ୍ଟା ଆର୍ ଟିକେ ହେବା, ତାହେଲେ କଞ୍ଚା କଞ୍ଚା ହେଇଯିବା କିନି। ଫେର୍ ବାଇଗନ୍ ପାତଲ୍‌ଘଣ୍ଟା ସନ୍ତଲା ନି ଖାନ୍ ବେଲେ କିନି ଫେର୍ ଦୁଇ ଜଣଙ୍କର୍ ଲାଗି ଉଲଚିମି ଆର୍ ତାର୍ ପରେ ଯେ ବାଇଗନ୍ ଦେମି। ସୁପ୍ରିୟା ଏଇଟା ପୁରା ସର୍ଟ ବଏଲା ତ ସୁପ୍ରିୟା କିନି। ହଁ। ଲୁଟ୍ ଗଲା ଯେ ଜାନଲା ଯେ। ହେନ୍ତା। ଆଜି ଦେଇପାରିନି। ଫେସବୁକରେ ଟିକେ ଦେଖେଇଛି କିନି। ଓହୋ, ବେଲେ ହେଇଥିବା ତାହେଲେ। ବାକି ନି ସରବାର୍ ତାହେଲେ ସେଟା। ହେନ୍ତା ହେଲେ ହେଥିରେ ମିକ୍ସ ଅଛେ ଏଟା। ହଏ। ହଏ। ଖାଲି କନ୍ୟାଦାନ ଜାଗାରେ କେମିତି ସମ୍ପର୍କ। ହଏ, ହଏ। ସମ୍ପର୍କଟେ ଖାଲି ବଡ଼ ବଦଲି ଗଲା। ବଦଲି ଯାଇଥିବ। ଗଲେ ବି ଚଲବା, କିଛି ନାଇଁ, କବାଟ ଦେଇ ଦେଇଛେ। କାଇଁ ଏନେ ବୁଲି ବୁଲି ଥଣ୍ଡା ନାନୀ ଗୋ, ଭଲ ଲାଗୁଛି। ନାନୀ। ଗୁଇଆର୍ ଛୁଇଁ ନି ଜାନା। ବ୍ରସ୍ ଦାନି କରବୁ। ଏନ୍ତା କର ବୁଆ, ଜଲଦି ରାନ୍ଧି ବାଢ଼ି ଦେବି ନା। ଠିକ୍ ହେ। କାଇଁ ଧନିଆ ପତର୍ ନି ଦେଲୁ?